ଆମର୍ S set ଏ, ଆଉ ଇଟା ହଉଛେ ଆମର୍ କେନ୍ ସେଟ୍ ଏ? ଇଟା ହଉଛେ ଆମର୍ T set ଏ। ବୁଝିପାରଲ? ତ S ସେଟ୍‌ର ଉପାଦାନ କେନ୍ କେନ୍ ଲେଖ। S ସେଟ୍‌ର ଉପାଦାନ ହଉଛେ A, B, C ଆଉ D। T ସେଟ୍‌ର ଉପାଦାନ କେନ୍ କେନ୍ ଲେଖ। C, E, F ଆଉ G। C, E, F ଆଉ G। ହୁଏତ କିନ୍ତୁ ହ୍ୟାଲୋ ଏଭ୍ରିୱାନ୍। ତ ଆମେ କାଣା ପଢୁଥିଲା? ଆମେ ପଢୁଥିଲା ସେଟ୍। ହୁଏତ କାଣା ଚାଲୁଥିଲା? ସେଟ୍ ଚାଲୁଥିଲା। ସେଟ୍‌ର କେତେ ନମ୍ବର ଲେକ୍ଚର୍ ହେଲାନ? ଆମେ ସେଟ୍‌ର କେତେଟା କ୍ଲାସ୍ ଦେଖଲାନ? ବୋଧେ ପାଞ୍ଚଟା କ୍ଲାସ୍ ହେଇଗଲାନ, ହୁଏ କି ନାଇଁ? ତ ଆମେ ଦେଖଲା ସେଟ୍ ବଏଲେ କାଣା, ସେଟ୍‌ର ଉପାଦାନ ବଏଲେ କାଣା, ହୁଏତ ସେଟ୍‌କେ କେନ୍ତା କରି ଲେଖା ଯାଏସି, ହେଟା ଆମେ ଦେଖଲୁଁ ତ। ଆଉ କାଣା ଦେଖଲୁଁ? ଗଲା କ୍ଲାସ୍ କାଣା ଦେଖଲୁଁ? ଉପାଦାନ ବଏଲେ, ସରି, କାଣା ନ? ଉପସେଟ୍ ବଏଲେ କାଣା, ଅଧିସେଟ୍ ବଏଲେ କାଣା, ଆଉ ଗୋଟେ କାଣା ଦେଖଲୁଁ ଆମେ? ବ୍ୟାପକ ସେଟ୍ ବଏଲେ କାଣା, ହେଟା ଦେଖଲୁଁ ତ। ତ ଆଜି ଆମେ ଦେଖମା ଭେନ୍ ଚିତ୍ର। କାଣା ଦେଖମା? ଆଜି ଆମେ ଦେଖମା ଭେନ୍ ଚିତ୍ର। ବୁଝିପାରଲ? ଭେନ୍ ଚିତ୍ର। କାଣା ଦେଖମା ଆଜି ଆମେ? ଭେନ୍ ଚିତ୍ର। ହେଲା, ଇଟା ଇଂଲିଶ୍ ନେ କାଣା କହେସନ୍? ଭେନ୍ ଡାଇଗ୍ରାମ ବୋଲିକରି କହେସନ୍। କାଣା କହେସନ୍ ଇଂଲିଶରେ? ଭେନ୍ ଡାଇଗ୍ରାମ ବୋଲିକରି କୁହାଯାଏସି। ବୁଝିହେଲା? ତ ଦେଖ, କାଣା ପଢ଼ମା କହିଲି? ଆଜି ଆମେ ଭେନ୍ ଚିତ୍ର କାଣା ପଢ଼ମା। ବୁଝିହେଲା? ତ ଦେଖ, ମୁଇଁ ଗୁଟେ ସେଟ୍ ଲେଖଲି, ସେନେ ଅଛେ A, B, C। ବୁଝିହେଲା? ଗୁଟେ ସେଟ୍ ଲେଖଲି, ସେନେ କେନ୍ କେନ୍ ଉପାଦାନ ଅଛେ? A ଗୁଟେ ଉପାଦାନ, B ଗୁଟେ ଉପାଦାନ, ଆଉ ଆମର୍ C ଗୁଟେ ଉପାଦାନ। ହୁଏତ ମୁଇଁ କହିଲି, ଇ ସେଟ୍‌କେ ତମେ ଭେନ୍ ଚିତ୍ର ଦ୍ୱାରା ଦର୍ଶାଅ। କାଣା କହିଲି? ଇ ସେଟ୍‌କେ ତମେ କେନ୍ ଚିତ୍ର ଦ୍ୱାରା ଦର୍ଶାଅ? ଭେନ୍ ଚିତ୍ର ଦ୍ୱାରା ଦର୍ଶାଅ। ବୁଝିପାରଲ? ତ ମତେ କୁହ, ଇ ସେଟ୍‌ର ନାଁ କାଣା? ସେଟ୍‌ର ନାଁ କାଣା? ସେଟ୍‌ର ନାଁ S। ହୁଏତ ସେଟ୍‌ର ନାଁ S ତ। ଆର୍ ଆମେ କାଣା ଜାଣିଛୁଁ? ସେଟ୍‌ର ନାଁକେ ସବୁବେଲେ କେନ୍ ନେ? ଇଂରାଜୀର କ୍ୟାପିଟାଲ ଲେଟର୍ ନେ ଲେଖାଯାଏସି, ଆଉ ସେଟ୍‌ର ଉପାଦାନକେ ଇଂରାଜୀର କେନ୍ ଅକ୍ଷର ନେ ଲେଖାଯାଏସି? ଆମର୍ ସ୍ମଲ୍ ଲେଟର୍ ନେ ଲେଖାଯାଏସି। ଇଟା ଆମେ ପଢ଼ିଛୁଁ ତ କି ନାଇଁ ପଢ଼ବା? ପଢ଼ିଛୁଁ। ତ ଦେଖମା, ମୁଇଁ କାଣା କହିଲି? ଇ ସେଟ୍‌କେ କାଣା କର୍ମା? ଭେନ୍ ଚିତ୍ର ନେ ଦର୍ଶାମା। ମତେ କୁହ, କେନ୍ ସେଟ୍? S set କି ନାଇଁ? S set ଭିତରେ କେନ୍ କେନ୍ ଉପାଦାନ ଅଛେ? A, B ଆଉ C ଉପାଦାନ ଅଛେ କି ନାଇଁ? ତ ମୁଇଁ ଗୁଟେ କାଣା ଘିଚ୍ଲି? ସାର୍କିଲ୍, ବୃତ୍ତ ଘିଚ୍ଲି, ବୁଝିପାରଲ? ଆର୍ ଇଟା କାଣା ଦେଲି ମୁଇଁ? S। ଇଟା କେନ୍ ସେଟ୍? ଇ ଗୋଲଟା ହଉଛେ S set. ବୁଝିପାରଲ କି ନି? ତ S set ଭିତରେ କେନ୍ କେନ୍ ଉପାଦାନ ଅଛେ? A ଗୁଟେ ଉପାଦାନ, B ଗୁଟେ ଉପାଦାନ, ଆଉ ଆମର୍ C ଗୁଟେ ଉପାଦାନ। ହୁଏତ ତ ଦର୍ଶା ଇନେ A ଗୁଟେ ଉପାଦାନ, B ଗୁଟେ ଉପାଦାନ, C ଗୁଟେ ଉପାଦାନ। ହେଲା କି ନାଇଁ? S set ଭିତରେ, ଇଟା S set ତ, S set ଭିତରେ କେନ୍ କେନ୍ ଉପାଦାନ ଅଛେ? A ଉପାଦାନ, B ଉପାଦାନ, C ଉପାଦାନ। ବୁଝିପାରଲ? ଭେନ୍ ଚିତ୍ର ବଏଲେ କାଣା? ଭେନ୍ ଚିତ୍ର କେନ୍ତାରେ ଦର୍ଶାଯାଏସି? ବୁଝିପାରଲ କି ନାଇଁ? ହେଲା, ବୁଝିପାରଲ? ତ ମୁଇଁ ଆଉ ଗୋଟେ ଉଦାହରଣ ଦେମି। ମୁଇଁ ଗୋଟେ ନେଲି A set. କେନ୍ ସେଟ୍ ନେଲି? A set ନେଲି। ଆର୍ A set ଭିତରେ ଉପାଦାନ ଅଛନ୍ ଆମର୍ 1, 2, 3, 4। କେନ୍ ସେଟ୍ ନେଲି? ମୁଇଁ ଗୋଟେ A set ନେଲି। A set ଭିତରେ କେନ୍ କେନ୍ ଉପାଦାନ ଅଛେ? 1, 2, 3, 4 ଉପାଦାନ ଅଛନ୍ କି ନାଇଁ? ମୁଇଁ କହିଲି, ଇ A ସେଟ୍‌କେ ଭେନ୍ ଚିତ୍ର ଦ୍ୱାରା ଦର୍ଶାଅ। ମୁଇଁ କାଣା କହିଲି? ଇ A ସେଟ୍‌କେ ଭେନ୍ ଚିତ୍ର ଦ୍ୱାରା ଦର୍ଶାଅ। ତମେ କାଣା କରବ? ପହେଲା, ଯେହେତୁ ତମେ କେତେଟା ସେଟ୍ ଦେଇଛେ? ଗୁଟେ ସେଟ୍ ଦେଇଛେ କି ନାଇଁ? ତ କାଣା କଲ? ଇଟା ହଉଛେ କେନ୍ ସେଟ୍? ଇଟା ହଉଛେ ଆମର୍ A set. ବୁଝିପାରଲ କି ନାଇଁ? ଇଟା ହଉଛେ ଆମର୍ କେନ୍ set? A set. A set ଭିତରେ କେନ୍ କେନ୍ ଉପାଦାନ ଅଛେ? 1 ଗୁଟେ ଉପାଦାନ, 2, ତାପରେ 3 ଉପାଦାନ, 4 ଉପାଦାନ। ହେଲା ତ? ତ ଦେଖଲ, ମୁଇଁ ଇ A ସେଟ୍‌କେ ଭେନ୍ ଚିତ୍ର ଦ୍ୱାରା ଦର୍ଶାଲି କି ନାଇଁ? ବୁଝିପାରଲ? ଇଟାକେ ଯେନ୍ ଆମେ ଦର୍ଶାଉଛୁଁ, ଇଟାକେ କାଣା କୁହାଯାଏସି? ଆମର୍ ଭେନ୍ ଚିତ୍ର ବୋଲିକରି କୁହାଯାଏସି, ଭେନ୍ ଡାଇଗ୍ରାମ ବୋଲିକରି କୁହାଯାଏସି। ବୁଝିପାରଲ? ତ ସେ ପ୍ରକାର ମତେ କୁହ, ମୁଇଁ ଗୋଟେ B set ଲେଖ୍ଲି। B ସେଟ୍‌ର ଉପାଦାନ ହଉଛେ 5, 6 ଆଉ 7। ମତେ ଇଟା କାଣା କରବାର୍ ଦେଖାବ? ଭେନ୍ ଡାଇଗ୍ରାମ ନେ ଦର୍ଶାଅ ଆଉ ଦେଖାବ। ବୁଝିହେଲା? ଭେନ୍ ଡାଇଗ୍ରାମ ବୋଇଲେ କାଣା ବୁଝିହେଲା କି ନାଇଁ? ବୁଝିହେଲା ତ? ତ ଏବେ ଆସ୍ମା ଆମେ ନେକ୍ସଟଟାକେ। ଇଟା ହଉଛେ ପହେଲା ଟାଇପ୍। କାଣା କହିଲି? ଇଟା ହଉଛେ ଆମର୍ ପହେଲା ଟାଇପ୍ ହେଲା। ଏବେ ସେକେଣ୍ଡ ଟାଇପ୍ ଦେଖମା ଆମେ। ସେକେଣ୍ଡ ଟାଇପ୍ ଦେଖମା। ଦେଖ, ଇନ ମୁଇଁ କେତେ କେତେଟା ସେଟ୍ ନେଇଛେଁ? ଗୁଟେ ସେଟ୍ ନେଲି ଆର୍ ଦର୍ଶାଲି, ଗୁଟେ ସେଟ୍ ନେଲି ଆର୍ ଦର୍ଶାଲି କି ନାଇଁ? ଏବେ ଆମେ କେତେଟା ସେଟ୍ ନେମା? ଦୁଇଟା ସେଟ୍ ନେମା। କେତେଟା ସେଟ୍? ଦୁଇଟା ସେଟ୍। ଲିଭଉଛେଁ ଇଟା। କାଣା ପଢ଼ୁଛୁ ଆମେ? ଭେନ୍ ଡାଇଗ୍ରାମ୍, ହଏ ତ? ତ ଦେଖ, ମୁଇଁ ଗୋଟେ ନେଲି, ଏ ଗୋଟେ ସେଟ୍ ନେଲି। ଏ ସେଟ୍ ନେ ଅଛେ ଆମର୍ 1, 2, 3, 4, 5। କେନ୍ ଅଛେ? 1, 2, 3, 4, 5। ଏ ସେଟ୍ର ଉପାଦାନ କେନ୍ କେନ୍? 1, 2, 3, 4 ଆଉ 5। ବୁଝିପାରଲ? ମୁଇଁ ଗୁଟେ ବି ସେଟ୍ ନେଲି। କେନ୍ ସେଟ୍ ନେଲି? ବି ସେଟ୍ ନେଲି। ବି ସେଟ୍ର ଉପାଦାନ ହଉଛେ ମନେକର 7, 8, 9, 10। ବି ସେଟ୍ର ଉପାଦାନ କେନ୍ କେନ୍? 7, 8, 9, 10। ତ ଇଟା କୁହାଗଲା, କାଣା କୁହାଗଲା କି ଇ ଦୁଇଟା ସେଟ୍କେ ଭେନ୍ ଚିତ୍ର ଦ୍ୱାରା ଦର୍ଶାଅ। କାଣା କୁହାଗଲା? ଦୁଇଟା ଚିତ୍ରକେ ଭେନ୍ ଚିତ୍ର ଦ୍ୱାରା ଦର୍ଶାଅ କୁହାଗଲା। ମତେ କୁହ, ଏ ଆରୁ ବିର କେନ୍ ଉପାଦାନ ମିଶୁଛନ୍ କେଁ? ଏ ନେ ଯେନ୍ ଉପାଦାନ ଅଛେ, ସେ ଉପାଦାନ ବି ନେ ଅଛେ କେଁ? ଅଛେ କେଁ? ନାଇଁନ। ବି ନେ ଯେନ୍ ଉପାଦାନ ଅଛେ, ସେ ଉପାଦାନ ଏ ନେ ଅଛେ କେଁ? ନାଇଁନ। ଦେଖ, ଇନେ ବି ଅଲଗା ଉପାଦାନ ଅଛେ, ଆଉ ଇନେ ବି ଅଲଗା ଉପାଦାନ ଅଛେ। ଅଛେ କି ନି? ମତେ କୁହ ତ, ଇ ଦୁଇ ଲୋକର୍ କେନ୍ ଉପାଦାନ ମିଶୁଛେ କେଁ? ନାଇଁ ମିଶବା। ମିଶୁଛେ ବଏଲେ କେନ୍ଟା ହବ? ଦେଖ, ଇନେ 5 ଅଛେ କି ନାଇଁ? ତ ମନେକର ଇନେ 5 ଥିତା ବଏଲେ ମତେ କୁହ, ଏବେ ଏ ଆରୁ ବିର ଉପାଦାନ ମିଶୁଛେ କି ନାଇଁ? ମିଶୁଛେ। କାଁ କାଜେ? ଇନେ ବି 5 ଅଛେ, ଆଉ ଇନେ ବି 5 ଅଛେ। ବୁଝିପାରଲ ତ? ମୁଇଁ ହେ କଥା କହୁଛେଁ। ତ ମତେ କୁହ, ଇ କେସ୍ ନେ, ଏର ଆରୁ ବିର କେନ୍ ଉପାଦାନ ମିଶୁଛନ୍ କେଁ? ନାଇଁ ମିଶବା। ଯେହେତୁ ଏର ଆଉ ବିର କେନ୍ ଉପାଦାନ ନାଇଁ ମିଶବା, ଇଟାକେ ଆମେ କେନ୍ତା କର୍ମା? ଗୁଟେ ସେଟ୍ ବନାମା, ଗୁଟେ ଭେନ୍ ଡାଇଗ୍ରାମ୍ ବନଉଛୁ ତ, ଇ ଗୁଟେ ବୃତ୍ତ ବନାମା, ଇଟା ଏ ସେଟ୍ ଦେମା, ବୁଝିପାରଲ? ଆଉ ଗୁଟେ ବୃତ୍ତ ବନାମା, ଆଉ କେନ୍ ସେଟ୍ ଦେମା? ବି ସେଟ୍ ଦେମା। ତ ମତେ ଏବେ କୁହ, ଏ ସେଟ୍ ଭିତରେ କେନ୍ କେନ୍ ଉପାଦାନ ଅଛେ? ଏ ସେଟ୍ ଭିତରେ 1, 2, 3, 4, 5, ହଏ ତ? ବି ସେଟ୍ ଭିତରେ କେନ୍ କେନ୍ ଉପାଦାନ ଅଛେ? 7, 8, 9 ଆଉ ଆମର୍ 10, ହଏ ତ? ବୁଝିପାରଲ କି ନାଇଁ? ବୁଝିପାରଲ? ତ ଯେହେତୁ ଏ ସେଟ୍ର ଆଉ ବି ସେଟ୍ର କୌଣସି ଉପାଦାନ ନାଇଁ ସମାନ, ସମାନ ନାଇଁ ସେ, କାଣା କହିଲି? ଯେହେତୁ ଏ ସେଟ୍ର ଆଉ ବି ସେଟ୍ର କୌଣସି ଉପାଦାନ ସମାନ ନାଇଁ ସେ, ସେଥିର୍ଲାଗି ଏ ସେଟ୍ ଆଉ ବି ସେଟ୍ କାଣା ହେଲା? ଏକ୍ସଟ୍ରା ଏକ୍ସଟ୍ରା ହେଲା। ହେଲା କି ନି? ଇଟା ହଉଛେ ଇ ଦୁଇଟା ସେଟ୍ର କାଣା? ଭେନ୍ ଡାଇଗ୍ରାମ୍ ଏ। ବୁଝିପାରଲ କି ନି? ଇଟା ହଉଛେ ଇ ଦୁଇଟା ସେଟ୍ର କାଣା ଏ? ଭେନ୍ ଡାଇଗ୍ରାମ୍ ଏ। ବୁଝିପାରଲ? ତ ମୁଇଁ ତମକେ ଦେଖ, ଏବେ ଗୁଟେ ନେକ୍ସଟ ଗୁଟେ ଉଦାହରଣ ଦଉଛେଁ, ସେନେ ତମର ଆର୍ କ୍ଲିୟର ହେଇଯିବା। ବୁଝିପାରଲ କି ନାଇଁ? ତ ଇନେ କାଣା କଲା, ଯେତେବେଲେ ଦୁଇ ଲୋକର୍ ଉପାଦାନ ସମାନ ନାଇଁ ଥିବା, କି ଯେତେବେଲେ ଦୁଇ ଲୋକର୍ ଗୁଟେ ବି ଉପାଦାନ ସମାନ ନାଇଁ ଥିବା, ଆମେ ସବୁବେଲେ କାଣା କର୍ମା? ଦୁଇଟା ଏକ୍ସଟ୍ରା ଏକ୍ସଟ୍ରା ଗୋଲ୍ ବନାମା। ବୁଝିପାରଲ କି ନି? ଇ ଯେନ୍ ଗୋଲ୍ ହଉଛେ, ଇ ଗୋଲ୍ କାଣା? ଇଟା ହଉଛେ ଏ ସେଟ୍। ଇ ଯେନ୍ ଗୋଲ୍ ହଉଛେ, ଇ ଗୋଲ୍ ହଉଛେ କାଣା? ବି ସେଟ୍। ଇଟା ସବୁ ତାର୍ ଗୁଟେ ଗୁଟେ କାଣା ଏ? ଉପାଦାନ ଏ। ହୁଏ ତ ଦେଖ, ଇନେ ଏ ଭିତରେ କେନ୍ କେନ୍ ଅଛନ୍? 1, 2, 3, 4, 5। ସେ ପ୍ରକାର ଇ ଏ ଭିତରେ କେନ୍ କେନ୍ ଅଛନ୍? 1, 2, 3, 4, 5। ବୁଝିପାରଲ? ବୁଝିପାରଲ କି ନି? ବୁଝି ହେଲା ତ? ଇଟା ହଉଛେ କେତେ ନମ୍ବର ଟାଇପ୍? ଇଟା ହଉଛେ ଆମର ସେକେଣ୍ଡ ଟାଇପ୍। ସରଲା। ତ ତମେ ଗୋଟେ କରି ଆନବ, ମୁଇଁ ଦଉଛେ। ଏମ୍ ଗୋଟେ ଉପାଦାନ ଦଉଛେ, A, B, C, D। N ଗୋଟେ ଉପାଦାନ ଦଉଛେ, E, F, G, H। ଇଟା ନିଜେ କରି ଆନବ। ବୁଝିପାରଲ? ଆଉ କମେଣ୍ଟ କରବ, ହେଲା? ତ ଦେଖଲା, କେତେଟା ଟାଇପ୍ ସରଲା ଆମର? ଦୁଇଟା ଟାଇପ୍ ସରଲା। ଏବେ ଆମେ 3 ନମ୍ବର ଟାଇପ୍କେ ଆସ୍ମା। ବୁଝିପାରଲ? ଭେନ୍ ଡାଇଗ୍ରାମ୍ ଦେଖୁଛ ତ କେତେ ଇଜି ଯେ, ବୁଝିପାରଲ ତ? ବହୁତ ଇଜି, ହେଲା? ବହୁତ ସହଜ ତ? ଏବେ ଆସ୍ମା ଆମର କେତେ ନମ୍ବର ଟାଇପ୍କେ? 3 ନମ୍ବର ଟାଇପ୍କେ ଆସ୍ମା। କେତେ ନମ୍ବର ଟାଇପ୍କେ? ଏବେ ଆମେ ଆସ୍ମା 3 ନମ୍ବର ଟାଇପ୍କେ, ହେଲା? ତ ଦେଖ, ମୁଇଁ ଗୋଟେ ଉପାଦାନ ଲେଖୁଛେ, ମୁଇଁ ଏବେ ଗୋଟେ ସେଟ୍ ଲେଖୁଛେ, ଏସ୍ ସେଟ୍। ଏସ୍ ସେଟ୍ ନ ଉପାଦାନ ଅଛନ୍ A, B, C, D। S set ନେ କେନ୍ କେନ୍ ଉପାଦାନ ଅଛନ୍? ଏ, ବି, ସି ଆଉ ଡି। ମୁଇଁ ଗୁଟେ ଟି ସେଟ୍ ଲେଖ୍ଲି। ଟି ସେଟ୍ର ଉପାଦାନ ହେଉଛେ ସି, ଇ, ଏଫ୍, ଜି। କାଣା ଲେଖ୍ଲି? ଏସ୍ ସେଟ୍ର ଉପାଦାନ କେନ୍ କେନ୍? ଏ, ବି, ସି ଆଉ ଡି। ଟି ସେଟ୍ର ଉପାଦାନ କେନ୍ କେନ୍? C, E, F ଆଉ G। ବୁଝିପାରଲ? ତ ମୁଇଁ କହୁଛେଁ, ଇ ଦୁଇଟା ସେଟ୍କେ କେନେ ଦର୍ଶାଅ? ଭେନ୍ ଚିତ୍ରନେ ଦର୍ଶାଅ। ତ ତମେ ପହେଲା କାଣା କହିଲି? ଯେତେବେଲେ ତମକେ ଦୁଇଟା ସେଟ୍ ଦିଆହେଇଥିବା, ପହେଲା କାଣା କରବ? ଦେଖ କି ଏନ୍ତା କେନ୍ ଉପାଦାନ ଦୁଇ ଲୋକର୍ନେ ମିଶୁଛେ କେଁ? କୁହ ମକେ। ଏନ୍ତା କେନ୍ ଉପାଦାନ, ଯେନ୍ ଉପାଦାନ S ନେ ବି ଅଛେ ଆଉ T ନେ ବି ଅଛେ, ହେନ୍ତା କେନ୍ ଉପାଦାନ ଅଛେ କେଁ? ଦିଶୁଛେ କି ନାଇଁ? ଦିଶୁଛେ। କେନ୍ ଉପାଦାନ? C ଏ। C ଦେଖ, S ନେ ବି ଅଛେ, C ଆମର୍ T ନେ ବି ଅଛେ। ଅଛେ କି ନାଇଁ? C ଆମର୍ S set ନେ ବି ଅଛେ ଆର୍ C ଆମର୍ T set ନେ ବି ଅଛେ। ତ ଦେଖ, ଇଟା ଗୁଟେ ମୋଷ୍ଟ ଇମ୍ପୋର୍ଟାଣ୍ଟ କେସ୍ ଏ। ଯେତେବେଲେ ଦୁଇଟା ସେଟ୍ର ଗୁଟେ ବି ଉପାଦାନ ସମାନ ଥିବେ, ଯେତେବେଲେ ଦୁଇଟା ସେଟ୍ର ଗୁଟେ ବି ଉପାଦାନ ସମାନ ଥିବେ, ସେତେବେଲେ ସେଟ୍ର ଦେଖ ଭେନ୍ ଚିତ୍ର କେନ୍ତା ହେବା? ଦେଖ, ଭେନ୍ ଚିତ୍ର ହେବା ଏନ୍ତା। ବୁଝିପାରଲ କି ନି? ବୁଝିପାରଲ କି ନି? ଇଟା ହଉଛେ ଆମର୍ କେନ୍ ସେଟ୍? ଇଟା ହଉଛେ ଆମର୍ S set. ଆଉ ଇଟା ହଉଛେ ଆମର୍ କେନ୍ ସେଟ୍? ଇଟା ହଉଛେ ଆମର୍ T set. ବୁଝିପାରଲ? ତ S ସେଟ୍ର ଉପାଦାନ କେନ୍ କେନ୍ ଲେଖ। S ସେଟ୍ର ଉପାଦାନ ହଉଛେ A, B, C ଆଉ D। T ସେଟ୍ର ଉପାଦାନ କେନ୍ କେନ୍ ଲେଖ। C, E, F ଆଉ G। C, E, F ଆଉ G ହୁଏତ, କିନ୍ତୁ ଗୁଟେ ଜିନିଷ୍ ମନେ ରଖିଛ କି ନାଇଁ? ଆମେ ସେଟ୍ର କାଣା ପଢ଼ିଛୁଁ? ସେଟ୍ର ଆମେ ଗୁଟେ ଧର୍ମ ପଢ଼ିଛୁଁ କି ଗୁଟେ ଉପାଦାନକେ ଆମେ ଦୁଇଥର ଲେଖି ନାଇଁ ପାରୁଁ। ହୁଏତ ଗୁଟେ ଉପାଦାନକେ ଆମେ ଦୁଇଥର ଲେଖି ପାରମା କେଁ? ନାଇଁ ଲେଖି ପାରୁଁ। C ଦେଖ, ଆମେ ଇନେ ବି ଲେଖଲା, ଆର୍ C ଦେଖ, ଆମେ ଇନେ ବି ଲେଖଲୁଁ କି ନାଇଁ? ଆମେ ଲେଖି ପାରମା କେଁ? ନାଇଁ ଲେଖି ପାରୁଁ। C କେ ଆମେ ଥରେ ହିଁ ଲେଖମା। ବୁଝିପାରଲ? ତ ଆମେ C କେ ଇନେ ନି ଲେଖିକରି C କେ ଆମେ କେନେ ଲେଖମା? C କେ ଆମେ କେନେ ଲେଖମା? ଇ ଭିତରେ ଆମେ C କେ ଲେଖମା। ଦେଖ କେନ୍ତା କରି, ଇ C ଟା ଇ ଗୋଲ୍ ଭିତରେ ଆଉଷଛେ କି ନାଇଁ? ଇଟାର୍ ଆଡ଼େ ବି ଆଉଷଛେ କି ନାଇଁ? ଆଉଷଛେ। ଆର୍ ଇ C ଟା ଇଟାର୍ ଆଡ଼େ ବି ଆଉଷଛେ କି ନାଇଁ? ଆଉଷଛେ। ବୁଝିପାରଲ? ତ କହେବାର୍ ଗଲେ ଯେନ୍ ଉପାଦାନଟା ଦୁଇଟା ସେଟ୍ ଭିତରେ ସମାନ ଥିସି, ଯେନ୍ ଉପାଦାନଟା ଦୁଇଟା ସେଟ୍ ଭିତରେ ସମାନ ଥିସି, ସେ ସମାନ ଉପାଦାନକେ କେନେ ଲେଖାଯାଏସି? ଇନେ ଲେଖାଯାଏସି। ବୁଝିପାରଲ? କାଁ କାଜେ ମୁଇଁ ତମକେ କହିମି, S ସେଟ୍ର ଉପାଦାନ କେନ୍ କେନ୍ ବୋଇଲେ କେନ୍ତା କରବ? ପହଲା ଇ ଗୋଲ୍ ଖିଚିଦେଲ। S set ଇ ଗୋଲ୍ ଭିତରେ କେନ୍ କେନ୍ ଆଉଷଛନ୍? ଇ ଗୋଲ୍ ଭିତରେ A ଆଉଷଛେ, ଇ ଗୋଲ୍ ଭିତରେ B ଆଉଷଛେ, ଇ ଗୋଲ୍ ଭିତରେ C ଆଉଷଛେ, ଇ ଗୋଲ୍ ଭିତରେ ଆମର୍ D ଆଉଷଛେ। ହଏ କି ନାଇଁ? ତ ଇଟା ହେଲା। ଏବେ ମୁଇଁ କହିମି T ସେଟ୍ର ଉପାଦାନ କେନ୍ କେନ୍ ବୋଇଲେ କେନ୍ତା କରବ? ଇ ଗୋଲ୍ ଭିତରେ କେନ୍ କେନ୍ ଉପାଦାନ ଆଉଷଛନ୍? ଇ ଗୋଲ୍ ଭିତରେ C ଆଉଷଛେ, E ଆଉଷଛେ, F ଆଉଷଛେ ଆରୁ G ଆଉଷଛେ। ହଏ ତ, ବୁଝି ହେଲା କି ନାଇଁ? ବୁଝି ହେଲା ତ? ଆର୍ ପାରେ କହୁଛେଁ, ଯେତେବେଲେ ଦୁଇଟା ସେଟ୍ର ଗୁଟେ ବି ଉପାଦାନ ସମାନ ହେବା, ସେତେବେଲେ କେନ୍ତା ଡାଇଗ୍ରାମ ହେବା, କେନ୍ତା ଚିତ୍ର ହେବା? ଏନ୍ତା ଭେନ୍ ଚିତ୍ର ହେବା। ବୁଝିପାରଲ କି ନି? ଇ ଭେନ୍ ଚିତ୍ର ଇନେ ମଝିନେ ଇନେ କାଣା ଲେଖା ହେବା? ଦୁଇଟା ସେଟ୍ ନେ ଯେନ୍ ଉପାଦାନଟା ସମାନ ଅଛନ୍, ଇନେ ସେ ଉପାଦାନଟା ଲେଖାଯିବା। ହୁଏ ତ ବୁଝିପାରଲ? ନାଇଁ ହେଲେ ଯେନ୍ତାକେ ସେନ୍ତା। ହଏ କି ନାଇଁ? ବୁଝି ହେଲା? ଏବେ ଆସ ଆଉ ଗୁଟେ ଦେଖମା ଇନର୍ଟା। ଯଦି ନାଇଁ ବୁଝି ହେବା ତ ଆଉ ଗୁଟେ ଦେଖମା, ହେଲା? ଲିଭଉଛେଁ। କେତେ ନମ୍ବର କେସ୍ ଚାଲୁଛେ ଏଟା? 3 ନମ୍ବର କେସ୍ ଚାଲୁଛେ, ହୁଏ କି ନାଇଁ? 3 ନମ୍ବର କେସ୍ ଚାଲୁଛେ ତ? ତ ଦେଖ, ମୁଇଁ ଗୁଟେ M set ନେଲି। କେନ୍ ସେଟ୍ ନେଲି ମୁଇଁ? M set ନେଲି। ଦିଶୁଛେ କି ନି? M ସେଟ୍ର ଉପାଦାନ ହଉଛେ A, B, C, D ଆଉ E। M ସେଟ୍ର ଉପାଦାନ କେନ୍ କେନ୍? A, B, C, D ଆଉ E। ମୁଇଁ ଗୁଟେ N set ନେଲି। କେନ୍ ସେଟ୍? N set ନେଲି। N ସେଟ୍ର ଉପାଦାନ କେନ୍ କେନ୍? E, F, G, H ଆଉ ଆମର୍ A, B। ବୁଝିପାରଲ? ମୁଇଁ କେତେଟା ସେଟ୍ ନେଲି? ଦୁଇଟା ସେଟ୍ ନେଲି। ଦୁଇଟା ସେଟ୍ ନେଲି ତ M ସେଟ୍ର ଉପାଦାନ କେନ୍ କେନ୍? M ସେଟ୍ର ଉପାଦାନ ହଉଛେ A, B, C, D ଆଉ E। N ସେଟ୍ର ଉପାଦାନ କେନ୍ କେନ୍? E, F, G, H, A ଆଉ B। ମୁଇଁ କାଣା କହିଲି? ଇ ଦୁଇଟା ସେଟ୍ କେନ୍ ଚିତ୍ର ଦ୍ୱାରା ଦର୍ଶାଅ? ଭେନ୍ ଚିତ୍ର ଦ୍ୱାରା ଦର୍ଶାଅ। କାଣା କହିଲି? ଇ M set ଆର୍ N set କେନ୍ ଚିତ୍ର ଦ୍ୱାରା ଦର୍ଶାଅ? ଭେନ୍ ଚିତ୍ର ଦ୍ୱାରା ଦର୍ଶାଅ। ତ ତମେ ପହେଲା କାଣା କରବ? ଯେହେତୁ ଦୁଇଟା ସେଟ୍ ସମାନ, ସରି, ଯେହେତୁ ଦୁଇଟା ସେଟ୍ ଦେଇଛେ, ଆମେ ପହେଲା କାଣା ଦେଖମୁ? ଆମେ ପହେଲା ଦେଖମୁ କି ଏନ୍ତା କେନ୍ ଉପାଦାନ ଅଛେ କେ, ଯେନ୍ ଉପାଦାନ M ନେ ବି ଅଛେ ଆର୍ N ନେ ବି ଅଛେ। ଏନ୍ତା କେନ୍ ଉପାଦାନ ଅଛେ କେଁ? ଏନ୍ତା କେନ୍ ଉପାଦାନ ଅଛେ କେଁ? ଅଛେ କେଁ? ଦେଖ, ଅଛେ କେଁ? ଦେଖଲ କି ନାଇଁ? ନିଜେ କର ପହେଲା। ଏନ୍ତା କେନ୍ ଉପାଦାନ ଅଛେ କେଁ, ଯେନ୍ ଉପାଦାନ M ନେ ବି ଅଛେ ଆଉ N ନେ ବି ଅଛେ? ଦେଖ, A M ନେ ବି ଅଛେ, A N ନେ ବି ଅଛେ, B M ନେ ବି ଅଛେ, B N ନେ ବି ଅଛେ, E କେନ୍ ନେ? M ନେ ବି ଅଛେ ଆଉ N ନେ ବି ଅଛେ। ଯେହେତୁ M ର ଆରୁ N ର କେତେ ଗୁଟେ ଉପାଦାନ ସମାନ ଅଛନ୍, କାଣା କହିଲି? ଯେହେତୁ M ଆଉ N ର କିଛି ଗୁଟେ ଉପାଦାନ ସମାନ ଅଛନ୍, ତ ଇନେ A ଅଛେ, ଇନେ ଅଛେ, ଇନେ B ଅଛେ, ଇନେ B ଅଛେ, ଇନେ E ଅଛେ, ଇନେ E ଅଛେ, ଅଛେ କି ନାଇଁ? ତ ଯେହେତୁ M ଆରୁ N ର କିଛି ଗୁଟେ ଉପାଦାନ ସମାନ ଅଛନ୍, ହେଥିଲାଗି ଚିତ୍ର କେନ୍ତା ହେବା? ଚିତ୍ର ଆମର୍ ଭେନ୍ ଚିତ୍ର ଏନ୍ତା ହେବା ତ ହେବା। ଆର୍ ମୁଇଁ ସବୁବେଲେ କହିଥିଲି, ଇନେ କେନ୍ ମନକେ ଲେଖାଯାଇସି? ଇନେ ଲେଖାଯାଇସି ଯେନ୍ଟା ଦୁଇ ଲୋକର୍ ନେ ଅଛେ, ଯେନ୍ଟା ଦୁଇ ଲୋକର୍ ନେ ସମାନ ଅଛେ। ଦୁଇ ଲୋକର୍ ନେ ସମାନ କେନ୍ କେନ୍ ଅଛେ? A B E, A B E ଦୁଇ ଲୋକର୍ ନେ ଅଛେ, ତ ହେଥିଲାଗି ଇନେ କାଣା ଲେଖାଯିବା? A ଉପାଦାନ, B ଉପାଦାନ, ଆରୁ ଆମର୍ E ଉପାଦାନ, ହୁଏ କି ନାଇଁ? ଏବେ ଦେଖ, ଇଟା ହଉଛେ M set, ଇଟା ହଉଛେ ଆମର୍ N set. ତ M ସେଟ୍‌ର ଉପାଦାନ ଆମେ ତୁମେ ଲେଖିଦିଅ। M ସେଟ୍‌ର ଉପାଦାନ ଦେଖ, ଇ ଗୋଲ୍ ଭିତରେ A ଆସୁଛେ କି ନାଇଁ? A ଲେଖି ସରାଲାନେ। B ଆସୁଛେ କି ନାଇଁ? B ଲେଖି ସରାଲାନେ। C ଲେଖ ଆଉ D ଲେଖ, ହେଲା କି ନାଇଁ? ଦେଖ, ଇ M set ନେ କେନ୍ କେନ୍ ଉପାଦାନ ଅଛେ? C, D, A, B, E, ହୁଏ ତ? ଏବେ ଲେଖ, N ସେଟ୍‌ର ଉପାଦାନ କେନ୍ କେନ୍ ଲେଖ। E ତ ଲେଖି ସରାଲୁନେ, F ହେବା, G ହେବା, ଆରୁ ଆମର୍ H ହେବା। ବୁଝିପାରଲ କି ନି ଇଟା କେନ୍ତା କରାହେଲା? ଭେନ୍ ଚିତ୍ର କେନ୍ତା କରାହେଲା, ବୁଝିପାରଲ କି ନାଇଁ? ବୁଝି ହେଲା ତ? କିଛୁ ନାଇଁ ନେ। ପହେଲା କାଣା ଦେଖବ? ଯଦି ପହେଲା ଦେଖବ କି ଦୁଇଟା ସେଟ୍ ନେ କେନ୍ କେନ୍ ଉପାଦାନ ସମାନ ଅଛନ୍ କି ନାଇଁ। ଯଦି ସମାନ ଅଛନ୍ ବୋଇଲେ ଭେନ୍ ଡାଇଗ୍ରାମ କେନ୍ତା ହେବା? ଏନ୍ତା ହେବା। ଆର୍ ଯଦି ସମାନ ନାଇଁ ନ ବୋଇଲେ ଭେନ୍ ଡାଇଗ୍ରାମ କେନ୍ତା ହେବା? ଏନ୍ତା ହେବା। ହୁଏ ତ? ବୁଝି ହେଲା କି ନାଇଁ? ତ ଆର୍ ପାରେ କହୁଛେ, ଇନେ କେନ୍ ଲୋକକେ ଲେଖସନ୍? ଦୁଇ ଲୋକର୍ ନେ ଯେନ୍ ଉପାଦାନଟା ସମାନ ଅଛେ, ସେ ଉପାଦାନକେ ଇ ଭିତରେ ଲେଖସନ୍। ହୁଏ ତ? ବୁଝି ହେଲା? ବୁଝି ହେଲା କି ନାଇଁ? ବୁଝି ହେଲା? ଏବେ ଆଉ ଗୁଟେ ଜିନିଷ୍ ଦେଖ, ଏବେ କେତେ ନମ୍ବର କେସ୍ ସରଲା ଆମର୍? 3 ନମ୍ବର ସରଲା। ଏବେ ଆମେ ଆସ୍ମା 4 ନମ୍ବରକେ, ହେଲା? ଲିଭଉଛେ। ତ ପହେଲା ମତେ କାଣା କର, ଇନ ଗୁଟେ କର, ହେଲା। ମୁଇଁ ଗୁଟେ ଦଉଛେଁ ସେଟ୍, P set ଦଉଛେଁ। P set ନ ଅଛେ ଆମର୍ 1, 5, 7, 8, 9। Q set ନ ଅଛେ ଆମର୍ 7, 10, 15, 5। କାଁ କରବ? ଇ ଦୁଇଟା ସେଟ୍‌କେ ଭେନ୍ ଚିତ୍ରନେ ଦର୍ଶାବ। କାଣା କହିଲି? ଇ ଦୁଇଟା ସେଟ୍ କେନ୍ ଚିତ୍ରନେ ଦର୍ଶାବ? ଆମର୍ ଭେନ୍ ଚିତ୍ରନେ ଦର୍ଶାବ। ବୁଝି ହେଲା? ବୁଝି ହେଲା କି ନାଇଁ? ଲିଭଉଛେଁ ଏବେ। ଲେଖଲ ତ? ଏବେ ଦେଖମା ଆମେ କେତେ ନମ୍ବର କେସ୍ ଆମର୍? 4 ନମ୍ବର କେସ୍। ବୁଝିପାରଲ? କେତେଟା ଟାଇପ୍‌ର ପଢ଼ଲା ଆମେ? ଚାରଟା ଟାଇପ୍‌ର ପଢ଼ଲା। ତ 4 ନମ୍ବର କେସ୍ ଦେଖ, 4 ନମ୍ବର କେସ୍, ମୁଇଁ ଗୁଟେ ସେଟ୍ ଲେଖଲି, A set. A set ନ ଅଛେ 5, 6, 7। କେନ୍ କେନ୍ ଅଛେ? 5, 6, 7। ମୁଇଁ ଗୁଟେ B set ଲେଖଲି, B set ନ ଅଛେ 1, 5, 7, 6, 8। ବୁଝିପାରଲ? ମୁଇଁ ଗୁଟେ ସେଟ୍ ଲେଖଲି, ଦୁଇଟା ସେଟ୍ ଲେଖଲି, A set ଆଉ B set. A ସେଟ୍‌ର ଉପାଦାନ କେନ୍ କେନ୍? A ସେଟ୍‌ର ଉପାଦାନ ହଉଛେ 5, 6, 7। B ସେଟ୍‌ର ଉପାଦାନ କେନ୍ କେନ୍? 1, 5, 6, 7 ଆଉ ଆମର୍ 8। ହୁଏ ତ? ତ ମତେ କୁହ, ଇଟାକେ ଭେନ୍ ଚିତ୍ରନେ ଦର୍ଶାଲେ କେନ୍ତା ହେବା? ତମେ ଦେଖବ, ପହେଲା କାଣା ଦେଖବ? ଏନ୍ତା କେନ୍ ଉପାଦାନ ଅଛେ କେଁ, ଯେନ୍ ଉପାଦାନ ଦୁଇଟା ସେଟ୍ ନେ ସମାନ ଅଛେ? ଏନ୍ତା କେନ୍ ଉପାଦାନ ଅଛେ କେଁ, ଯେନ୍ ଉପାଦାନ A ନେ ବି ଅଛେ ଆରୁ B ନେ ବି ଅଛେ? ହଏ, ଦେଖ, 5 A ନେ ବି ଅଛେ, 5 B ନେ ବି ଅଛେ, 6 A ନେ ବି ଅଛେ, 6 B ନେ ବି ଅଛେ, 7 A ନେ ବି ଅଛେ, ଆଉ 7 B ନେ ବି ଅଛେ। ତ ଯେହେତୁ ଦୁଇ ଲୋକର୍ ନେ କାଣା ଅଛନ୍, କେତେ ଗୁଦେ ସମାନ ଉପାଦାନ ଅଛନ୍, ତ ଚିତ୍ର କେନ୍ତା ହେବା? ଏନ୍ତା ହେବା କି ନାଇଁ? ଏନ୍ତା ହେବା ତ। ଆର୍ ଇନେ କେନ୍ ଉପାଦାନ ଆସ୍ବା? ଦୁଇ ଲୋକର୍ ନେ ସମାନ ଥିଲା ଉପାଦାନ ବଏଲେ କେତେ ହେବା? 5, 6, 7 ହେବା। ତାପରେ ମନେକର ଇଟା A ହେଲା ଆଉ ଇଟା B ହେଲା ବଏଲେ ଇନେ କେନ୍ ଉପାଦାନ ଆସ୍ବା? B ସେଟ୍‌ର ଉପାଦାନ 1 ଆରୁ 8। ଇନେ କେନ୍ ଉପାଦାନ ଲେଖିମା କି ନାଇଁ? ନାଇଁ ଲେଖୁଁ। କାଁ କାଜେ A ନେ ଆର୍ କେନ୍ ଉପାଦାନ ଅଛେ କେଁ? A ନେ ଆର୍ କିଛି ଉପାଦାନ ନାଇଁନ। ଭଲ୍‌ସେ ଶୁନ। ଆମେ ପହେଲା ଦେଖଲା କି, 1 ମିନିଟ୍। ତ ଆମେ ପହେଲା ଦେଖଲା, କାଣା ଦେଖଲା କି ଆମେ ଦେଖଲା କି, ହଁ, ଆମେ ଦେଖଲା କି ଏନ୍ତା A ନେ ଯେତେଟା, A ନେ ଏନ୍ତା କେତେଟା ଉପାଦାନ ଅଛନ୍, ଯେନ୍ କି A ନେ ବି ଅଛେ ଆଉ ଆମର୍ B ନେ ବି ଅଛେ। ହୁଏତ ଏନ୍ତା କେତେଟା ଉପାଦାନ ଅଛନ୍ ଯେ A set ନେ ବି ଅଛେ ଆର୍ B set ନେ ବି ଅଛେ। ଆର୍ ଆମେ ଜାଣିଛୁ, ଯଦି ଦୁଇଟା ସେଟ୍ ନେ ସମାନ ଯଦି ଉପାଦାନ ଅଛନ୍ ବଲେ ଭେନ୍ ଚିତ୍ର ଏନ୍ତା ହେସି। ତ ଇନେ କେନ୍ ଲୋକକେ ଲେଖା ଯାଏସି? ଇନେ କେନ୍ ଲୋକକେ ଲେଖା ଯାଏସି? ଯେନ୍ ଉପାଦାନଟା A ନେ ବି ଅଛେ ଆର୍ B ନେ ବି ଅଛେ, ସେନେ ଲେଖା ଯାଇଛେ ତ, ଲେଖା ଯାଇଛେ। ତ ଦେଖ, ଇନେ ତ ମୁଇଁ ଲେଖିଦେଲି 1 ଆରୁ 8 ବଚଲାକେ, A ଭିତରେ ଆର୍ ମୁଇଁ କାଣା ଲେଖଲି କେଁ? ଇନେ ଆର୍ କାଣା ଲେଖଲି କେଁ? ନାଇଁ ଲେଖିନ। ମୁଇଁ କହୁଛେଁ, ଇନେ ଏନ୍ତା ଡାଇଗ୍ରାମ ନାଇଁ ହୁଏ, ଇନେ ଏନ୍ତା ଭେନ୍ ଚିତ୍ର ନାଇଁ ହୁଏ। କାଣା କହିଲି? ଇ ଜାଗାନେ ଏନ୍ତା ଭେନ୍ ଚିତ୍ର ନାଇଁ ହୁଏ। କାଁ କାଜେ ନାଇଁ ହୁଏ? ଦେଖ, ମତେ କୁହ, ମତେ କୁହ, ହେ ଲିଭାଲି, ଲିଭାଲି ତ, ଇଟା ନାଇଁ ହୁଏ, ହେଲା। ମତେ କୁହ ଗୁଟେ ଜିନିଷ୍ କି ଇ ସମାନ ଉପାଦାନ ହେଲା ପରେ ବି ଦୁଇ ଲୋକର୍ ନେ ସମାନ ଉପାଦାନକେ ଛାଣି ଦେଲେ ଇ A ର୍ ନେ ଆର୍ କେନ୍ ଉପାଦାନ ବଚୁଛେ କେଁ? ଦୁଇ ଲୋକକେ ସମାନ ଉପାଦାନ ଛାଣି ଦେଲେ A ନେ ଆର୍ କେନ୍ ଉପାଦାନ ବଚୁଛେ କେଁ? ନାଇଁ ବଚବା। କିନ୍ତୁ ଦୁଇ ନେ ସମାନ ଉପାଦାନ ଛାଣି ଦେଲେ B ନେ କେନ୍ ଉପାଦାନ ବଚୁଛେ କି ନାଇଁ? ବଚୁଛେ। B ନେ 1 ବଚୁଛେ ଆର୍ B ନେ 8 ବଚୁଛେ। ବଚୁଛେ କି ନାଇଁ? ମୋର୍ କଥା ବୁଝଲ କି ନାଇଁ? ସମାନ ଉପାଦାନ କେନ୍ କେନ୍? 5 ଗୁଟେ ସମାନ ଉପାଦାନ, 6 ଗୁଟେ ସମାନ ଉପାଦାନ, 7 ଗୁଟେ ସମାନ ଉପାଦାନ, ସମାନ ଉପାଦାନ। ତ ମତେ କୁହ, ଇ 5, 6, 7କେ ଛାଣି ଦେଲେ A ନେ ଆର୍ କେନ୍ ଉପାଦାନ ବଚୁଛେ କେଁ? ନାଇଁ ବଚବା ନେ। କିନ୍ତୁ ଇ 5, 6, 7କେ ଛାଣି ଦେଲେ B ନେ ଆର୍ କେନ୍ କେନ୍ ଉପାଦାନ ବଚୁଛନ୍ କି ନାଇଁ? ବଚୁଛନ୍। 1 ଗୁଟେ ଉପାଦାନ ବଚୁଛେ, ଆଉ ଆମର୍ 8 ଗୁଟେ ଉପାଦାନ ବଚୁଛେ। ବଚୁଛେ କି ନାଇଁ? ବଚୁଛେ। ଦେଖ, ମୁଇଁ ଏନ୍ତା ବି ତ କହିପାରମି, A ର ସବୁ ଉପାଦାନ କେନ୍ ଭିତରେ ଅଛେ? B ଭିତରେ ଅଛେ କି ନାଇଁ? A ର ସବୁ ଉପାଦାନ B ଭିତରେ ଅଛେ କି ନାଇଁ? ଅଛେ। କିନ୍ତୁ ମତେ କୁହ, B ର ସବୁ ଉପାଦାନ A ଭିତରେ ଅଛେ କେଁ? A ଭିତରେ ନାଇଁ ନ। ଅଛେ କେଁ? ନାଇଁ ନ। B ର ସବୁ ଉପାଦାନ A ଭିତରେ ଅଛେ କେଁ? ନାଇଁ ନ। ମତେ କୁହ, ଇ 1ଟା A ନ ଅଛେ କେଁ? ନାଇଁ ନ। ଇ 8ଟା A ନ ଅଛେ କେଁ? ନାଇଁ ନ। କିନ୍ତୁ A ର ସବୁ ଉପାଦାନ B ନ ଅଛେ କି ନି? A ନ 5 ଅଛେ? ଅଛେ। 6 ଅଛେ? ଅଛେ। 7 ଅଛେ? ଅଛେ। ବୁଝିପାରଲ ତ? ମତେ କୁହ, ଯେହେତୁ A ର ସବୁ ଉପାଦାନ B ଘରେ ହିଁ ଅଛେ, ତ ମୁଇଁ କାଣା କରମି? ଇଟା B set ବନାଲି। B set ବନାଲି କି ନାଇଁ? ଆର୍ B set ଭିତରେ ମୁଇଁ କେନ୍ ସେଟ୍ ବନାମି? A set ବନାମି। ବୁଝିପାରଲ କି ନାଇଁ? କାଁ କାଜେ A ର ସବୁ ଉପାଦାନ କେନ୍ ଘର୍ ଭିତରେ ଅଛେ? B ର ଘର୍ ଭିତରେ ଅଛେ। ତ A set ନେ କେନ୍ କେନ୍ ଉପାଦାନ ଅଛନ୍? 5, 6, 7। ବୁଝିପାରଲ କି ନି? ଆରୁ B set ନେ କେନ୍ କେନ୍ ଉପାଦାନ ଅଛନ୍? 1 ଆରୁ ଆମର୍ 8। 1 ତ B set ନେ 1 ଆରୁ 8 ତ ଆସ୍ବା ଆସ୍ବା, 5, 6, 7 ବି ଆସ୍ବା କି ନି? ଇଟା ହଉଛେ ତାର୍ ଏକ୍ଚୁଆଲି କାଣା? Venn diagram. ବୁଝିପାରଲ କି ନି? ବୁଝିପାରଲ କି ନି? ଯଦି ଗୁଟେ ସେଟ୍ର ପୁରା ଯଦି ଆର୍ ଗୁଟେ ସେଟ୍ ଭିତରେ ଅଛେ ବଏଲେ ସେ ଜାଗାନେ କାଣା ହେବା? ଆମର୍ ଭେନ୍ ଚିତ୍ରଟା ଏନ୍ତା ହେବା। ବୁଝିପାରଲ କି ନାଇଁ? ବୁଝିପାରଲ କି ନାଇଁ? ନାଇଁ ବୁଝିପାରବ ବଏଲେ ମୁଇଁ ଆଉ ଗୁଟେ ଏକ୍ଜାମ୍ପଲ୍ ଦଉଛେଁ ଭଲଟା ଗୁଟେ, ବୁଝିପାରଲ? ବୁଝବାର୍ ଲାଗି ଟ୍ରାଏ କର। ଆର୍ ନାଇଁ ବୁଝି ହଉଛେ ବଏଲେ ଭିଡିଓକେ କାଣା କର, ପଛକେ ନିଅ, ଆଉ ପାରେ ପହେଲାରୁ ଦେଖ। ବୁଝି ହେଲା? ଲିଭଉଛେଁ। ତ ଦେଖ, ଲାଷ୍ଟ ଦୁଇଟା ଟିକେ ଦେଖମା, ହେଲା। ଦେଖ, ମୋର୍ ନେ ଗୁଟେ ସେଟ୍ ଅଛେ, M set ଅଛେ। M set ନେ ଅଛେ A, B, C, D। ମୋର୍ ନେ N set ଅଛେ, N set ନେ ଅଛେ E, F, G, H, A, B। ବୁଝିପାରଲ? ପହଲା ସରଲା। ମୋର୍ ନେ A set ଗୁଟେ ଅଛେ, A ସେଟ୍ର ଉପାଦାନ ହଉଛେ A, B, C। ମୋର୍ ନେ B set ଅଛେ, B ସେଟ୍ର ଉପାଦାନ ହଉଛେ A, B, C, D, E। ବୁଝିପାରଲ କି ନି? ତ ମତେ କୁହ, ଇଟା ଗୁଟେ ନମ୍ବର ଏ, ଆଉ ଇଟା ସେକେଣ୍ଡ ନମ୍ବର ଏ। ଇ ଦୁଇଟା ନମ୍ବରକେ କାଣା କର? ଭେନ୍ ଚିତ୍ର ନେ ଦର୍ଶାଅ। କାଁ କର? ଭେନ୍ ଚିତ୍ର ନେ ଦର୍ଶାଅ। ତ କେନ୍ତା ହେବା? ଇଟା ପହଲା କର୍ମା ତ। 1 ମିନିଟ୍। ହେଲା, ତ କାଣା କହିଲି? ଦୁଇଟା ନମ୍ବର ଦିଆହେଇଛେ, ଇଟା ପହେଲା ନମ୍ବର ଆଉ ଇଟା ହଉଛେ ଆମର କେତେ ନମ୍ବର? ସେକେଣ୍ଡ ନମ୍ବର। ବୁଝିହେଲା? ତ ପହେଲା ନମ୍ବର ଦେଖ, ପହେଲା ନମ୍ବର ଭେନ୍ ଚିତ୍ର ଦର୍ଶାମା। ତ ମତେ କୁହ, ଏନ୍ତା କେନ୍ ଉପାଦାନ ଅଛେ କେଁ, ଯେନ୍ ଉପାଦାନ A ନେ ବି ଅଛେ, ସରି, M ନେ ବି ଅଛେ ଆରୁ N ନେ ବି ଅଛେ? ଏନ୍ତା କେନ୍ ଉପାଦାନ ଅଛେ କେଁ, ଯେନ୍ M set ନେ ବି ଅଛେ, N set ନେ ବି ଅଛେ? ଦେଖ, ଅଛେ କି ନାଇଁ? ଅଛେ। A ଆରୁ B M ନେ ବି ଅଛେ, ଆରୁ A ଆରୁ B N ନେ ବି ଅଛେ, ଅଛେ କି ନି? ମତେ କୁହ, M ର ସବୁ ଉପାଦାନ N ଭିତରେ ଅଛେ କେଁ? ନାଇଁ ନ। M ର ସବୁ ଉପାଦାନ N ଭିତରେ ଅଛେ କେଁ? ନାଇଁ ନ। କି N ର ସବୁ ଉପାଦାନ M ଭିତରେ ଅଛେ କେଁ? ନାଇଁ ନ। ହେଥିର୍ ଲାଗି ଆମର ଚିତ୍ର କେନ୍ତା ହେବା? ଏନ୍ତା ହେବା, ଏନ୍ତା ହେବା କି ନାଇଁ? ଆର୍ ଇ ଭିତରେ କେନ୍ କେନ୍ ଆସବେ? ଇନେ ଆସବା A ଆରୁ B, ହଏ କି ନାଇଁ? ଆର୍ ଇଟା ହଉଛେ ମନେକର M set, ଆଉ ଇଟା ହଉଛେ କେନ୍ ସେଟ୍? ଆମର୍ N set. ବୁଝିପାରଲ କି ନାଇଁ? ତ ଦେଖ, M set ନେ କେନ୍ କେନ୍ ଉପାଦାନ ଅଛେ? A, B, A, B ତ ଲେଖିଦେଲୁ ନେ। ଏବେ ଆସଲା କେନ୍? C, D। ବୁଝିପାରଲ କି ନି? ହେଲା, ଏବେ ଦେଖ, N set ନେ କେନ୍ କେନ୍ ଅଛନ୍? A ଆରୁ B ତ ଲେଖି ସାରଲୁ ନେ, ବାକି କେନ୍ କେନ୍ ବଚଲା? E ବଚଲା, F ବଚଲା, ଆଉ ଆମର୍ G ବଚଲା। ବଚଲା ତ ଏତେ, ବୁଝିପାରଲ? ଏବେ ଆସ ସେକେଣ୍ଡ ନମ୍ବରକେ। ମତେ କୁହ, ଏନ୍ତା କେନ୍ ଉପାଦାନ ଅଛେ କେଁ, ଯେନ୍ ଉପାଦାନ A ନେ ବି ଅଛେ ଆରୁ B ନେ ବି ଅଛେ, A set ନେ ବି ଅଛେ ଆରୁ B set ନେ ବି ଅଛେ, ଅଛେ କି ନାଇଁ? ଅଛେ। ତ ଦେଖ, A ଗୋଟେ ଇନେ, A ଅଛେ, ଇନେ ବି ଅଛେ, B ଇନେ ବି ଅଛେ, ଇନେ ବି ଅଛେ, C ଇନେ ବି ଅଛେ, C ଇନେ ବି ଅଛେ, ଅଛେ କି ନି? ମତେ କୁହ, ଇ ସମାନ ଉପାଦାନକେ ଛାଣିଦେଲେ A ନେ ଆର୍ କେନ୍ ଉପାଦାନ ବଚଲା କେଁ? ନାଇଁ ବଚିନ। ସମାନ ଉପାଦାନକେ ଛାଣିଦେଲେ A ନେ ଆର୍ କେନ୍ ଉପାଦାନ ବଚଲା କେଁ? କେନ୍ ଉପାଦାନ ନାଇଁ ବଚିନ। ଆମେ ଇଟା ବି ତ କହିପାରମା, A ର ସବୁ ଉପାଦାନ ଦେଖ B ଘରେ ଅଛେ କି ନାଇଁ? ଅଛେ। ମତେ ଇନେ କୁହ, M ର ସବୁ ଉପାଦାନ N ଘରେ ଅଛେ କେଁ? ନାଇଁ ନ। A, B ଖାଲି ଅଛେ, C ଆରୁ D N ଘରେ ଅଛେ କେଁ? ନାଇଁ ନ। ମୁଇଁ କହେମି N ର ସବୁ ଉପାଦାନ M ଘରେ ଅଛେ କେଁ? ନାଇଁ ନ। A, B ଖାଲି ଅଛେ, E, F, G M ଘରେ ଅଛେ କେଁ? ନାଇଁ ନ। କିନ୍ତୁ ଇ କେସ୍ ନେ ଦେଖ, A ର ସବୁ ଉପାଦାନ B ଘରେ ଅଛେ କି ନି? A, B, C, A, B, C ଅଛେ କି ନି? କହେବା ଗଲେ ଯେହେତୁ A ର ସବୁ ଉପାଦାନ କେନ୍ ନ ଅଛେ? B ଘରେ ଅଛେ। ଇ ଚିତ୍ର କେନ୍ତା ହେବା ଡାଇଗ୍ରାମ? ବାହାରଟା କେନ୍ ସେଟ୍ ହେବା? B set ହେବା। ଆଉ ଭିତରଟା କେନ୍ ସେଟ୍ ହେବା ଆମର୍? A set ହେବା। ହେବା ତ? A set ନେ କେନ୍ କେନ୍ ଅଛନ୍? A set ନେ ଅଛନ୍ A, B ଆଉ C। ଆଉ B set ନେ କେନ୍ କେନ୍ ଅଛନ୍? A, B, C ତ ଗଲା ନା, A, B, C, D ଆରୁ E। ବୁଝିପାରଲ କି ନି? A set ଭିତରେ କେନ୍ କେନ୍ ଅଛନ୍? A, B, C ଅଛନ୍। ଆର୍ B set ଭିତରେ କେନ୍ କେନ୍ ଅଛନ୍? A, B, C, D, E ଅଛନ୍। ହୁଏ ତ? ବୁଝିପାରଲ କି ନି? ବୁଝି ହେଲା ତ? ହେଲା, ତ ଦେଖ, ଇଟା ହଉଛେ ଦୁଇଟା ମୋଷ୍ଟ ଇମ୍ପୋର୍ଟାଣ୍ଟ କେସ୍, ବୁଝିପାରଲ କି ନି? ବହୁତ ଇମ୍ପୋର୍ଟାଣ୍ଟ କେସ୍ ଇଟା ହଉଛେ ଦୁଇଟା, ବୁଝିପାରଲ? ଦେଖ, ଭଲସେ ଦେଖ, ଇନେ ଦେଖ, ଦୁଇ ଲୋକର୍ ନେ ସମାନ ହେଲା ପରେ ବି ଆର୍ କେତେଟା ଉପାଦାନ ବଚୁଛେ କି ନାଇଁ? ବଚୁଛେ। ହେଥିର୍ ଲାଗି ଆମର୍ ଡାଇଗ୍ରାମଟା ଏନ୍ତା ହେଲା, ବୁଝିପାରଲ କି ନି? ବୁଝିପାରଲ କି ନି? କିନ୍ତୁ ଇନେ ତାଙ୍କର୍ ଉପାଦାନ ସମାନ ହେଲା ପରେ ବି ଇ A set ନେ କେନ୍ ଉପାଦାନ ବଚୁଛେ ତାହେଲେ କେଁ? ନାଇଁ ବଚବା ନେ। ହେଥିର୍ ଲାଗି ତାର୍ ଭେନ୍ ଡାଇଗ୍ରାମ କେନ୍ତା ହେଲା? ଏନ୍ତା ହେଲା। ବୁଝିପାରଲ କି ନି? ଭେନ୍ ଡାଇଗ୍ରାମ କେନ୍ତା ବୋଇଲେ କିଛି ନାଇଁ ନ, କିଛି ନାଇଁ ନ। ମନେକର ମୁଇଁ ତମକେ ଗୋଟେ ଦେଲି ସେଟ୍ A, set A ନେ 1 ଅଛେ, 2 ଅଛେ ବୋଇଲେ ତମେ କାଣା କରବ? ସେଟ୍ A ଗୋଟେ ବନେଇଦବ, ଆର୍ ଭିତରେ 1 ଅଛେ, 2 ଅଛେ, ସରଲା। ହୁଏ ତ? ଏନ୍ତା ତ ମୁଇଁ କହେମି ତାପରେ ସେଟ୍ B ଗୋଟେ ଅଛେ, ସେଟ୍ B ନେ ଅଛେ E, ସରି, ସେଟ୍ B ନେ ଅଛେ 1, 3। ସେଟ୍ B ନେ କେନ୍ ଅଛେ? 1 ଆରୁ 3 ଅଛେ। ସେଟ୍ A ନେ ଅଛେ 1 ଆରୁ 2, ସେଟ୍ B ନେ ଅଛେ 1 ଆରୁ 3। ମତେ କୁହ, ଏନ୍ତା କେନ୍ ଉପାଦାନ ଯେନ୍ ଦୁଇ ଲୋକର୍ ନେ ସମାନ ଅଛେ? ଅଛେ କେଁ? ଅଛେ। କେନ୍ ଉପାଦାନ? 1। 1 A ନେ ବି ଅଛେ ଆରୁ B ନେ ବି ଅଛେ, ଅଛେ କି ନି? ଯେହେତୁ ଗୁଟେ ଉପାଦାନ ସମାନ ଅଛେ, ତ ଆମେ କାଣା କର୍ମା? ହେଲା କି ନାଇଁ? ଇଟା ହଉଛେ A set, ଇଟା ହଉଛେ ଆମର୍ B set. 1 କେନେ ଆସ୍ବା? 1 ଇନେ ଲେଖ୍ମା କେଁ? 1 କେ ଇନେ ନି ଲେଖୁଁ। 1 ଇନେ ଲେଖ୍ଲେ କାଣା ହେବା? ଖାଲି A ର ସେଟ୍ ହେବା, B ର ସେଟ୍ ହେବା କେଁ? ନାଇଁ ହୁଏ ନା। କିନ୍ତୁ ଯଦି ଆମେ 1 କେ ଯଦି ଇନେ ଲେଖିଦେଲା, A ର ଉପାଦାନ ବି ହେବା ଆଉ ଆମର୍ B ର ଉପାଦାନ ବି ହେବା। ଆର୍ A ର ଉପାଦାନ କେନ୍ ବଚଲା? 2। ଆର୍ B ର ଉପାଦାନ କେନ୍ ବଚଲା? 3। ସରଲା। ହେଲା କି ନାଇଁ? କିଛି ଅଲଗା ଅଛେ କେଁ? କିଛି ଅଲଗା ନାଇଁ ନ। ବୁଝିପାରଲ? ତ ଆଜି ସରଲା କାଣା? ଭେନ୍ ଚିତ୍ର ସରଲା। ତ ଭଲସେ ପ୍ରାକ୍ଟିସ୍ କରବ, ବୁକ୍ ନେ କୋଶ୍ଚିନ୍ ଅଛେ, ଦେଖି ପକାବ ଆଉ ନିଜେ ନିଜେ କାଁ କରି ପକାବ? ପ୍ରାକ୍ଟିସ୍ କରି ପକାବ। ବୁଝି ହେଲା? ଆଉ ନେକ୍ସଟ କ୍ଲାସ୍ ଆମେ ଦେଖମା କାଣା? ବୋଧେ ଆମେ ସେଟ୍ ପ୍ରକ୍ରିୟା ପଢ଼ମା। କାଣା ପଢ଼ମା ଆମେ? ନେକ୍ସଟ କ୍ଲାସ୍ ସେଟ୍ ପ୍ରକ୍ରିୟା ପଢ଼ମା। ବୁଝି ହେଲା? ତ ଆଜିର୍ ଲାଗି ଏତ୍କି ଥାଉ। ପଢ଼ାପଢ଼ି କରୁଥ। All the very best.